ଗାଇସ୍, ଦେଖି ପାରୁଥିବ କେନ୍ତା ଭିତର ହେଇଛେ ଏଇଟା। ତ ଗାଇସ୍, ଯେନ୍ ମାନେ ବଲା ଇନକେ ଆଉଛ, ଗୁଡ଼ ଗୁଡ଼ା ଏଇଟା ଛିନଲବା, ଦେଖି ଚାହିଁ ଟିକେ ଏଇଟା ଯିବ। ତ ଏଇଟା ଦେଖି ପାରୁଥିବ, ମୋର ଦାସେ ଏଇଟା କେନ୍ତା କ୍ୱାଲିଟିରେ ଏଇଟା ଯାଉଛନ୍, ଦେଖି ପାରୁଥିବ ଗାଇସ୍। ଆର୍ ଦେଖ, ଓ ଗାଇସ୍, ଦେଖ, ଭିଉ ଦେଖ, ଭିଉ ଦେଖ ଗାଇସ୍। ଆର୍ ଗାଇସ୍, ଭିଉ ଦେଖ, ଭିଉ। ତ ଗାଇସ୍, ଭିଉ ଦେଖିନିଅ। ତ ଗାଇସ୍, ଦେଖି ପାରୁଥିବ, ଏଇଟା ଆମେ ବର୍ତ୍ତମାନ ଏଇଟା ଡଙ୍ଗରରେ ଏଇଟା ଅଛୁ। ଆର୍ ଗାଇସ୍, ଦେଖ, ଲୋକମାନେ କେତେ ଏଇଟା ଯାଇଛନ୍। ଆର୍ ପୁରା ଏଇଟା ଆମେ ଉପରକେ ଆଇଛୁଁ, ଆର୍ ଉପରକେ ଯିବାର ଏଇଟା ଅଛେ। ତ ଗାଇସ୍, ଚାଲ, ଦେଖି ପାରୁଥିବ, ସେ ମୁଡ଼ ପୁରା ପୁରି ଏଇଟା ଗାଡ଼ି ଲଗେଇଛେ। ଆର୍ ଦେଖି ପାରୁଥିବ, ସେନେ ଡଣ୍ଡ ଗଲା ହଉଛେ। ଆର୍ ଲୋକ ଦେଖି ପାରୁଥିବ, ପୁରା ବହୁତ ହେଇଛନ୍। ଆର୍ ଇଆଡ଼େ ଆର୍ତ ପିଲା ଆର୍ ଆମର ଦାସ ଏଇଟା ଫଟୋ ଘିଚଉଛନ୍। ତ ଦେଖି ପାରୁଥିବେ, ଆର୍ ଉପରକେ ଯିମା, ଦେଖି ପାରୁଥିବ, ଉପରେ ଲୋକମାନେ ବଲା ଅଛନ୍। ତ ଗାଇସ୍, ଚାଲ ଉପରକେ ଯିମା, ଆର୍ ବହୁତ ମଜା କର୍ମା, ଆର୍ ମସ୍ତି କର୍ମା, ତ ଚାଲ। ତ ଗାଇସ୍, ଦେଖି ପାରୁଥିବ, ପୁରା ଲୋକମାନେ ପୁରା ବହୁତ ହେଇଛନ୍। ଆର୍ ତ ପିଲା ଆର୍ ମୋର୍ ଦାସ ଫଟୋ ଘିଚୁଛନ୍। ଆର୍ ଦେଖ। ଲୋକମାନେ। ତ ଗାଇସ୍, ଇଟା ଉପରକେ ଇଟା ଯିବାର ଅଛେ, ତ ଉପରକେ ଇଟା ଯିମା। ଆର୍ ଯେନ୍ଟା କି ଆମେ ଇ ଭିତରେ ଇଟା ଆଇଛୁଁ, ତ ଗଲା ବେଲେ ଭିଡିଓଟା ଗଲା ଦେଖେଇଦେବି। ତ ଇ ଭିତରେ ଇଟା ଯିମା, ଯେନ୍ ମାନେ ଗଲା ଇନକେ ଆଉଛ, ଇଟା ପାଣି ଗଲା ଟିକେ ଛେନ୍ଦୁଛେ, ଟିକେ ଭିତରିଆ ପାଣି ଲେଖାନ୍ ଅଛେ। ଆର୍ ଯେନ୍ ମାନେ ଗଲା ଆଉଛ, ଦେଖିକି ଟିକେ ଆସବ। ଆର୍ ବହୁତ ମଜା ମଜଲିସ୍ କରି ଗଲା ଯିବ, ଆର୍ ଏନେ ଛେନ୍ଦୁଛେ, ଦେଖିକି ଯିବ। ତ ଗାଇସ୍, ଚାଲ ଭିଡିଓ ଆଣ୍ଡ ତକ ଦେଖି ଚାଲ। ତ ଗାଇସ୍, ଦେଖି ପାରୁଥିବ, ଏଟା ଆମେ ଏଟା ଭିତରକେ ଏଟା ଯାଉଛୁ। ତ ଯେନ୍ ମାନେ ଗଲା ଆଉଛ, ଏନକେ ଟିକେ ଦେଖି ଚାହିଁକି ଆସ। ଆର୍ ଏନେ ପାଣି ଗଲା ଛେନ୍ଦଲୁଛେ ଭିତରେ, ଏଟା ଦେଖି ଟିକେ ଚାହିଁ ଯିବ, ମାନେ ଛେନ୍ଦଲୁଛେ ଗଲା। ଆର୍ ଯେନ୍ ଛୁଆମାନେ ଯଦି ଆଉଛ, ଦେଖି ଚାହିଁକି ଆଇବ। ତ ଚାଲ। ତ ଗାଇସ୍, ଇଟା ଉତରି ଉତରି ଇଟା ଯିବାକେ ପଡୁଛେ। ଆର୍ ଦେଖି ପାରୁଥିବ ଗାଇସ୍, ଇଟା ଆମେ ଇଟା ଉପରକୁ ଇଟା ତଲକେ ଇଟା ପଲେଇ ଆଇଛୁ। ଆର୍ ସିଆଡ଼େ ଗଲା ଅଛନ୍, ଦେଖି ପାରୁଥିବ। ଚାଲ। ତ ଗାଇସ୍, ଇଟା ଆମେ ଇଟା ଉପରୁ ଇଟା ପୁରା ତୋରା ଉପରୁ ଇଟା ତଲକେ ଇଟା ପଲେଇ ଆଇଛୁ। ତ ଇଆଡ଼େ ଅଛନ୍ ମୋର୍ ଦାସର ଭାଇ ଆର୍ ପୁତୁରାଟେ, ଆର୍ ତ ବୋଲେ ତ ଚିହ୍ନିଥିବ। ତ ସିଆଡ଼େ ଡଣ୍ଡ ଚାଲିଛେ, ଆମେ ଏଟା ପୁରା ଉପରୁ ପୁରା ପଲେଇ ଆଇଲୁ। ଦେଖି ପାରୁଥିବ, ପୁରା ବାନା ଦେଖା ଯାଉଛେ। ତ